ହାଏ ସାଙ୍ଗମାନେ, ଜୟ ମା ପାଟ୍ଖଣ୍ଡା। ଆପଣମାନେ କେନ୍ତା ଅଛନ୍? ଆମେ ସଭେ ପୁରା ଭଲ୍ ଅଛୁଁ, ଆର୍ ଭଲ୍ ଅଛେଁ ବୋଲିକିରି କେନ୍ ଗାଁ ଗୁଟେ ଯାଇକରି ଭିଡ଼ିଓ ଫିଡ଼ିଓ ବନଉଛେଁ। ତ ଆପଣମାନେ ଭାବୁଥିବେ ଇଟା କାଏଁଥିର୍ ଲାଗି ଆର୍ କାଣା ବୋଲିକିରି ନା, ଇଟା ଗୁଟେ ଫଙ୍କସନ୍ ଥିଲା, ତ ଆମେ ଯାଇଥିନୁ ରାୟଗଡ଼ା, ଆପଣମାନଙ୍କୁ ତ ଦେଖେଇଥିଲି। ତ ମୁଇଁ ଆର୍ ମଝିଆ ଆପା ହେଟା ଖାଇ ଦଉଥିନୁ ଇଟା ଇଟଲି। ତ ଇଟା ସମସ୍ତେ ତାକର୍ କାକା, ବାବା, ଯାହା ଯାହା ମାନେ ତାକର୍ ଭାଉଜମାନେ, ବଡ଼ମା, କାଣା ମାନେ ଏନ୍ତା ସମସ୍ତେ ଆସିଥିଲେ ତାକର୍ ଗାଁରୁ, ହୁମା ତାକର୍ ଗାଁ। ତ ଇମାନେ ତାକର୍ ଦାଦା କିନି ବୋଇଲେ ଇନେ ରହେସନ୍, ରାୟଗଡ଼ାରେ ଚାକିରି କରସନ୍ ସେ ଦାଦା। ଇଟା ବାହାରି ବୁରା କରି ସେ ଝିଅ ରେଡ଼ି ହେଇକରି ଥିଲେ। ତ ଇଟା କ୍ୟାମେରାମେନ୍ ବାବୁମାନେ ବି ଆସିଥିଲେ, ଦେଖୁନ୍ କ୍ୟାମେରା ଫଟୋ ଉଠଉଛନ୍। ଆର୍ ମୁଇଁ କିନି ମୋବାଇଲ୍ ଦେଇଦେନି, ଆର୍ ଭାଇ ମୋରଟା ଟିକେ ଭିଡ଼ିଓ କରିଦେବ କାଏ ବଏନି ସେମାନଙ୍କୁ। ତ ହଁ, କାଏଁ ଯେ ନି କରିଦେମୁ ବଏଲେ, ଆରୁ ମୁଇଁ ଫୋନ୍ ଦେଇ ଦେଇଥିନି, ସେମାନେ ମୋର୍ ଭିଡ଼ିଓ ବି କରିଦେଉଥିଲେ, ହେନ୍ତା କିଛି ନି ସେ। ଆର୍ ମଝିଆ ଆପା ନି ଥେଇ ତଲେ ଥିଲେ ବେଲେ ଉପରକେ ଚଢୁଛନ୍ ଥୁରି ଥୁରା କରି, ଦେଖୁଛନ୍ କିନି। ବେଲେ କେତନି କେତେ ଭିଡ଼୍ ହେସି ବେଲେ ଇ ଜାଗାଟା ଛୋଟ୍ ହେଇଯାଏସି ବେଲେ ବହୁତ୍ ଏନ୍ତା ଲୋକ୍ ଥିସି ବେଲେ ହେଥିର୍ ଲାଗି ଇଟା ଦେଖି ନି ପାରନ୍। ତ ମୁଇଁ ଦେଖୁନ୍ ପୁରା ପୂଜା ପାଠ୍ ସରଲା ଆର୍ କିନି କେନ୍ତା ରାପି କରି କରି କେନ୍ତା ବାହାରିଛେଁ, ଆର୍ ବାହାରି କରି କେନ୍ତା ଦେଖେଇ ହଉଛେଁ ଦେଖୁଛନ୍ କିନି। ଏ ବୁଆ ଗୋ, ଗୁପଚୁପ୍ ଦଉଛନ୍ ବଏଲି ଆର୍ ତ ସେନ ତ ଲାଗି ପଡ଼ନି ଆର୍ ଦୁଇ ଚାରିଟା ଗୁପଚୁପ୍ ଖାଇଦେନି। ଆର୍ ଫେର୍ ଚାଲୁନ୍ ଆଗକେ ବଢ଼ମା, କାଣା ଖାଉଛେଁ ଯେ ଟିକେ ଦେଖୁନ୍। ଇନ କିନି ଦଉଥିଲେ ଫେର୍ ଦହି ବରା। ତ ଗୁପଚୁପ୍ ଖାଇ ସାଇଲି ଆର୍ କିନି ମୁଇଁ ଦେଖୁନ୍ କେନ୍ତା ଗୁପଚୁପ୍ ଖାଉଛେଁ ଯେ କେଭେ ନି ଖାଇଲା ଲେଖେ। ଆର୍ ସେ ଦହି ବରାକେ ଦେଖିକରି ଫେର୍ ଆନି ଆନି ଆର୍ ଦହି ବରା ଫେର୍ ଖାଇ ପକଉଛେଁ। ଦହି ବରା ତ ଖାଇ ଖୁଆ ସାଇଲି ଆର୍ ଚାଲ ଟିକେ ଆଇସ୍କ୍ରିମ୍ ଖାଇଦେମା ବଏନି, ଆର୍ ଆଇସ୍କ୍ରିମ୍ ବି ଖାଇ ପକଉଛେଁ। ଆର୍ ଲିପଷ୍ଟିକ୍ ଛାଡ଼ି ଛୁଡ଼ା ଯିବା ରେ ବୁଆ, ଚାଲ ତ ଫଟୋଟେ ହେଇଦେମା ସେ ଝିଅ ସାଙ୍ଗେ ବଏନୁ। ଆର୍ କିନି ଇଟା ସେ ଝିଅ ଫଟୋ ହେଇ ଦେଇଛନ୍, ତାକର୍ ନାଁ ଚେଲି ବୋଲସନ୍ ସେଆଡ଼େ ରାୟଗଡ଼ାରେ, ଝିଅମାନଙ୍କୁ ଫେର୍ ଚେଲି ବୋଲସନ୍ ତେଲୁଗୁରେ। ତ ଇଟା ଦେଖୁନ୍ ଖାଇ ପକଉଛେଁ ଫେର୍ ଭାତ୍, ଏନ୍ତା ହି ଭୁକେଇଟେ ଥିସି ଯେ ମୁଇଁ କହନି ନ, ଭୁଜି ଦେଖଲେ ଆର୍ ଠହରି ପାରସି କେଁ? ଇନ ଆନିଛେଁ, କାଣା ଆନିଛେଁ, ସାଲାଡ୍ ଆନିଛେଁ, ଡାଏଲ୍ ଆନିଛେଁ, ଆର୍ ପନିର୍ ଆର୍ ଛତି। ତ ମାଛ ମାଂସ ବି ଦେଇଥିଲେ, ମୁଇଁ ନି ଆନି। ତ ଇଟା ଦେଖୁନ୍ ନାଚି ପକଉଛୁଁ, ନାଚ୍ଲାଟା ଦେଖଲେ ବି ମୁଇଁ ଠହରି ପାରସି କେଁ, ଜାନିଛନ୍ ତ ମୋର୍ କଥା। ଆର୍ ଇନ ନାଚି ନୁଚା ଟିକେ ଦେଲୁଁ ଆପା ମୁଇଁ, ଆର୍ ସମସ୍ତେ ନାଚୁଥିଲେ ହେନ୍ତା। ବାକି ସେମାନଙ୍କର ଭିଡ଼ିଓ ନି ଆନିନ। ଆଉ ଚେଲିର ମା କାଣା କହୁଛନ୍ ଟିକେ ଦେଖୁନ୍। ଆପଣମାନେ ଯଦି ମୋର୍ ଭିଡ଼ିଓକେ ଭଲ୍ ଲାଗ୍ବା ବେଲେ କିନି ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବେ। ଆର୍ କେନିକି ବୁଲି ଯାଉଛେଁ ଟିକେ ଦେଖିନଉନ୍। ଇଟା କିନି ଜଗନ୍ନାଥ ମନ୍ଦିର୍, ରାୟଗଡ଼ାର ଜଗନ୍ନାଥ ମନ୍ଦିର୍। ତ ଆପା କହେଲେ କିନି ଇଟା ଚାଲ ଆଇସ ତ ଟିକେ ପାଖ୍କେ, ତାହେଲେ ବୁଲିକରି ଆସ୍ମା ବୋଇଲେ। ଆର୍ କିନି ଇନକେ ବାକି କିନି ଆମେ ଅଟୋରେ ନି ଯାଇ ଗଲା ବେଲେ ଚାଲି ଚାଲି ଗନୁ, କାଣା କି ପାଖେ ଏକା ଥିଲା କିନି। ତ ଛୁଆମାନେ ଚାଲି ନି ପାରୁ, ନି ପାରୁ ବୋଲୁଥିଲେ, ଆରୁ ଫିର୍ ବି ଗଲେ ଏକା ଚାଲି ଚାଲି ଆମର୍ ସାଙ୍ଗେ। ତ ଦେଖୁନ୍ ପୁରା କେନ୍ତା ଅଛେ ଯେ ମନ୍ଦିର୍। ମନ୍ଦିର୍ ପୁରା କିନି ବହୁତ୍ ବଢ଼ିଆ ଲାଗୁଛେ, ପୁରା ମନ୍ ଶାନ୍ତି ହେଇଯାଉଛେ। ଆସ୍ବ ବେଲେ କାଳିଆ ମହାପ୍ରଭୁକେ ଦେଖିଦେଲେ ତ ଅଧା ଦୂରୁ କାଳିଆ ମହାପ୍ରଭୁ ଦିଶୁଛନ୍, ପୁରା ଚକା ଆଖି, ତିନି ମୂର୍ତ୍ତି ବସିଛନ୍। ତ ଆମେ ସେନୁ ପଲେଇ ଆଇନୁ ଇନକେ ଫେର୍ ମାଝିଗୋରିଆଣୀ ମନ୍ଦିର୍। ଇଟା ପୁରା ପାଖେ ପାଖେ ଏକା ଅଛି ନ, ବେଲେ ଟିକେ ହେନ୍ତା 3 କିଲୋମିଟର୍ ଆଡ଼େ ହେବା। ଆମେ ଚାଲି ଚାଲି ଏକା ପଲେଇ ଆଇଥିନୁ ଇନକେ। ତ ଦେଖୁନ୍, ଇଟା ମାଝିଗୋରିଆଣୀ ମନ୍ଦିର୍ ପହଞ୍ଚି ଆଇଲୁ ଆମେ। ତ ଭିତରକେ ତ କ୍ୟାମେରା ନାଇଁ ବୋଲସନ୍, ବାହାରେ ଏକା ଦେଖାବ ବୋଲସନ୍। ଆର୍ ଇଟା ହେଥିର୍ ଲାଗି ଆମେ ବାହାରେ ଇଟା ଭୁଗ ଭୁଗା ଖାଉଥିଲୁ, ଭିତରେ ନି। ଆର୍ ଗୁଟେ ଜାଗାକେ ଫେର୍ ଇନ ପେଣ୍ଡାଲ ବନେଇଥିଲେ, କେନ୍ତା ମସ୍ତ ଦିଶୁଥିଲା। ଇନ ଗଣେଶ ମହାପ୍ରଭୁ ରଖିଥିଲେ, ତ ବଢ଼ିଆ ବନେଇଥିଲେ। ଚାଲ ସେନୁ ଟିକେ ବୁଲି ଆସ୍ମା ବୋଇନୁ, ଆର୍ ସେନ୍କେ ବି ବୁଲି ଗନୁ। ଇଟା ପୁରା ବଢ଼ିଆ ହେଇଛେ, ବହୁତ ବଢ଼ିଆ ହେଇଛେ ପୁରା ହେ ଜାଗାଟା। ଇନ ଭୁଗ ବି ଦଉଥିଲେ ଯିଏ ଖାଇଲେ। ଆର୍ ମୋର୍ ଭିଡ଼ିଓ ଭଲ୍ ଲାଗିଲେ ଲାଇକ୍ ଟେ କରି।